ଅଗିରପଡ଼ାରେ କେତେ ଶାନ୍ତି ଅଛେ, କେତେବେଲେ ତକ୍ ରହବା କାହାକେ ଜନା ନାଇଁ। ଦେଖୁଁ। ଏଇ ସକାଲ ପାଇଲାନ ଉଠମା ରେ। ଆଜି ସକାଲ ପାଇଗଲାନ। ନାଇଁ, ଅଣ୍ଡାଟେ ଆମଲେଟ୍ ବନାମି ଆର୍ ଖାଇମି। ଟେଷ୍ଟି ଟେଷ୍ଟି ଅଣ୍ଡା। ସପନ ଦେଖୁଥିଲି କେଁ? ଉଠ ସେ, ଉଠ ସେ, ଉଠ ସେ, ଯାସି ଅଣ୍ଡାଟେ ଆନମି। ଚାଲ ରେ। ହଁ। ଏ ଅଣ୍ଡା, ଏ ଅଣ୍ଡା, ଏ ବାବୁ, ଆଜି ଏ ଅଣ୍ଡା କୁ ମାରୁନାହିଁ। ଏ ଅଣ୍ଡା କେଡ଼ି ଆମଲେଟ୍ ହେବା, ବେଟା ମତେ ଦାସେ କୁଟମି ଏ ବେଟାରେ। ଏ ମୋର୍ ଅଣ୍ଡା ଦେବୁ କି ନାଇଁ ବେ? ଆର୍ ଖାଆମି। ପଲା, କେ ବେ ମୋର୍ ଭିତରେ ଅଛେ, ମୋର୍ ଅଣ୍ଡାକେ ଆମଲେଟ୍ ଖାଇଦେବ ବେ? ନାଇଁ ଛାଣେ, କେ ବେ? କେ ଆଉ ତୁଇ ଭିତରୁ? ବାହାରୁ, ବାହାରୁ। ଏ, କାଁ ବୋଲସୁ ରେ ମତେ? ମୋର୍ ଘରେ କେ ଢୁକିଛୁ ତୁଇ କହ? ନିକୁଲ, ନିକୁଲ, କାଁ ବୋଇଲୁ? ଅଣ୍ଡା ମତେ ଦେ କହୁଛେଁ, ଇ ଅଣ୍ଡାକେ ଦେ ମତେ। ଇ ଅଣ୍ଡା ଦେ, ମୁଇଁ ଅମଲେଟ୍ ବନାମି ଆର୍ ଖାଇମି। ଅଣ୍ଡା ନେବୁ? ଇଟା ନେ, ଧର୍। ଇଟା କାଣା? ବଏଲର୍ ଅଣ୍ଡା ମତେ ଦେଉଛୁ? ନାଇଁ, ନାଇଁ, ନାଇଁ। ମତେ ହେ ଅଣ୍ଡା ଦେ, କବାଟ ଖୋଲ। ନିକଲା, ହେ ଅଣ୍ଡା ଦେ। ଅତି ଭାଗ ଇନୁ। କାଁ ବୋଇଲୁ? ମତେ ଭାଗ କହୁଛୁ? ଯିବୁ କି ନାଇଁ ବେ? ପଳା ବେଟା, ଦେଖ ଅଛନେ। ଭାଗ କବାଟ। ମତେ ମାଲୁମ, ଦାଦାକେ ଫୋନ କରୁଛେଁ। ଇଟା, ଇଟା। ଦାଦା, ହ୍ୟାଲୋ, ହ୍ୟାଲୋ, ହ୍ୟାଲୋ। ହଁ, ଦାଦା, ଦେଖ ତ ମତେ ବହୁତ ମାର ମାରଲା। ଗୁଟେ ଅଛେ ବେଙ୍ଗୁଇଟେ କାଲୁ ଶଳା ମତେ ଏନ୍ତା ବଜେଇଛେ ଯେ ନାଇଁ କହ। ମୁଇଁ କାନ୍ଦି କାନ୍ଦି ଥାଇଲିନ। ଆଚ୍ଛା, ଆଚ୍ଛା। କିଏ ଶଳା ମୋର୍ ଭାୟାକେ ପିଟଲା, ଆଜ୍ ନାଇଁ ଛାଡ଼ିଙ୍ଗା ରେ ତାକେ। କେନ୍ ଅଛେ କହ ତ? ଭିତରେ ଅଛେ, ଦେଖ ତ ଦାଦା। ଭିତରେ ଅଛେ। ଦେ ଉଡ଼େଇ ଦେମି ବେଟା କେଛନି। ଧର୍ ଇଟାକୁ। ତାକେ ଉଡ଼ଉଥିଲେ ମୁଇଁ ନିଜେ ଉଡ଼ି ଗଲି। ଏ ବାପରେ। ଏ ବାବୁ, ଆଜି ମୁଇଁ ଖାଇଙ୍ଗା ରେ ଅଣ୍ଡା ଗୁଟେ। ଏ ବେଟା, ମୁଇଁ ତ ଭୁକେ ପୁରା ଶୋଇଯାଇଛେଁ, ଭୋକ୍ କରୁଛେ ଜୋରଦାର। କାଣା ଅଛେ ଫ୍ରିଜ୍ ଭିତରେ ଦେଖସି ତ ବଡ଼େଇ କରି ଫ୍ରିଜ୍‌କେ। ଏ ହେ ବାବା ରେ ଅଣ୍ଡା। ଏ ହେ କାଲୁ କେନୁ ପାଇଛି ଅଣ୍ଡା, ମୁଇଁ ଖାଇମି, ମୋର୍ ଦେଖ ଲାଲ ଥିପି ହେଲାନ। ଏ ମୁଇଁ ଖାସି, ଦେଖଲିନୁ। ଶଲା ଅଣ୍ଡା ଖାଇବୁ ବେ, ଦାନ୍ତ ବଞ୍ଚାବୁ ଯା ତୋର୍। ନିକୁଲ, ଭାଗ ଇନୁ। କାଏଁ ବୋଇଲୁ ମତେ ତୁଇ ନିକୁଲ ବୋଲୁଛୁ, ଏକେନ୍ ତତେ ବି କାଟିନେବି ପୋ। ଆ ମା ଗୋ, ମତେ ବଞ୍ଚେଇ ନେଲା ଶଲା। କାହିଁ ଗଲା ରେ ସେ ବୁଟି? ଭାୟା ହାତେ ବାବାନ। ନାଇଁ ଛାମି ଶଲାକେ ବମ୍ ଥି ଉଡ଼େଇ ନେମି। ମତେ ଅଣ୍ଡା ନାଇଁ ଦିଏ ବୋଲୁଛେ, ମୋର୍ ଦାନ୍ତ ଝଡ଼େଇ ଦେଲା। ଇ ଶଲା ପଗଲେ ପଗଲା ଗଲାନ। ଏତେ ବମ୍ କାଁ କରିବୁ? ନେଇକରି ଯାଉଛେଁ, ଶଲାକେ ପୁରା ଉଡ଼େଇ ନେମି ଯେ ଆର୍ କେଭେ ନାଇଁ ବାଞ୍ଚେନ। ଦଦା, ମତେ ଭୋକ୍ କରୁଛେ, କେନ୍ତା ଗୁଟେ ଆଇଡିଆ ଗୁଟେ ଲଗା, ବୁଦ୍ଧି ବୁଦ୍ଧା ଗୁଟେ ଖଟା। ଏଇ ର, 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 ଝୁରିକେ ଡାଙ୍ଗ ଥି ଲଗାଉଁ ରେ। ହଁ, ବୁଦ୍ଧିଟା ଆଏଲା। ଚାଲ୍, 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 କାଟ୍, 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 ଫିରିଛି। ଡାଙ୍ଗ ଲଗା ତ। ଡାଙ୍ଗ ଆନ୍, ହଁ। ହେଲା ସେ ଭିତରେ, ଯେନ୍ତା ଖପର ଖାଅ ଶଲାକେ ଫଟେଇ ଦେମି, ଗୁଲି ମାରିନେମି, ଶଲା ମରିଯିବା। ଇ ବା ଝୁରି ପଟେ, ଇ ମା ଗୋ, ବାହାରୁ, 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 କାଲେ ଛେଁ, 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 ଛେଁ। ପହେ ତ ସମକୁ ଉଡ଼େଇ ନେମି ବମ୍ ଥି ଏଖେନ୍ ଦେଖୁ ତ। ମତେ ଶଲେ ଅଣ୍ଡା ନାଇଁ ଦେଲା, ବେଟା କାଲୁ ତୁଇ ବାହାରୁ, ବାହାରୁ, ବାହାରୁ ତୁଇ ରହ। ଧସ୍ ଶଲା ବମ୍ ନା। ଏ ଗେଚସ୍। ଏ ବା ଏଟା ବମ୍ ଥି ଆଲା କାଏଁ ରେ? ଏ ବେହଇ ଝୁରି ଖାଇନେଲା ବମ୍ ଦେନି ଯେ ଦାଦା ଭାଗ। କାଣା ଭାଗବୁ ରେ, ଆଉ ପୁରା ସବୁ ଚେହେରା ଗରମ ଲାଗଲା। ଏ ବେଟା ଚୁହିଲା, ମୁଇଁ ଏଖେନ୍ ଭାଗୁଣ୍ଡା। ବମ୍ ଦେଇଥିଲି ତୁଇ, ତୋତେ ଶଲା ଚିପଟେଇ ଦେମି ଜାନିଛୁ କି ନାଇଁ? ନିକଲ ଇନୁ। କନିଆ ଇନକେ ମନ୍ ନିକାଇଛେ। ଏ ବେଟା ମତେ ମାରଲୁ, ରହିତା, ରହିତା। ଆଇଡିଆ। ଭାୟା ତୁଇ ଇଟା ପିନ୍ଧ। ଆର୍ ଚାଲ୍ ତତେ ବତଉଛେଁ। ଯା ସେ କୁକୁର୍ ନିକେ ଯା, ତାକେ ମାରବୁ। ଆର୍ କୁଦି ପଲେଇ ଆଇବୁ। ଯା, ଦୌଡ଼, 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 ଦୌଡ଼। ପାନି ଅଛି କେତେ ବଢ଼ିଆ ରେ। ଇ ନେ। ଏଟା ମତେ ଧରବୁ, ଧର, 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 ମତେ ମାରବୁ, ମତେ ମାରବୁ, ଏ, ଆ, ଧର, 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 ମତେ ଧର, ଧର, ତତେ ବହୁତ ମଜା ମିଆ। ତତେ ଧରି ପାରଲେ ବେଟା, ଏନ୍ତା କୁଟମି ଜାନି ନାଇଁ ପାରୁ, ତୁଇ ଜାନିଛୁ କି ନାଇଁ, ସତେ କହୁଛେଁ। ହଁ, କାହିଁ ଗଲୁ ରେ? ଏ, ଯିବା ଗୋଟା କିରି। ହଁ, ୱା ସୁନ୍ଦରୀ। ଏ, ଇ ମତେ ପଟେଇଥିଲା। ତତେ ମୁଇଁ ପଟାମି, ରହ, ରହ, ରେ, ଛାଡ଼ି ଦେ ସୁନ୍ଦରୀକେ କହୁଛେଁ, ନହେଲେ ତତେ ବହୁତ ମାରେଙ୍ଗା। ଜାନିଛୁ କି ନାଇଁ? ଦେଖ, ତୋର ବଡି ଦେଖ, ତୁଇ ମାରବୁ କାଲେ ଭକୁଆ ଶଲା ଗେଜା ମୁରୁ। ଚାଲ୍ ନିକଲ ଇନୁ। ଛୁଆ ଲୋକ୍ ପଲା ଇନୁ, ପଲା, ପଲା ଯା। ଯା, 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 ଯା। ଆଏ, ବହୁତ ମଜା ଲାଗ୍ଲା। ଏ ବା ମତେ ମାରି ମାରି ଫଟାଇ ଫୁଟା ଦେଇଛେ ପୁରା, ଦେ ତମେ ଘରେ ଯେ ମା ଗୋ। ହେଁ? ଇ ଶଲା ତାକେ ମାରି ନେଲା କାଲୁ। ବ କେନ୍ତା ରେ? ସୁନ୍ଦରୀ, ଚାଲ୍ ତତେ ମୁଇଁ ମୋର୍ ଗାଁକେ ନେମି। ଜାନିଛୁ କି ନାଇଁ? ମାନେ ବହୁତ ଗାଁ ନେ, ମୁଇଁ ସୁନ୍ଦରୀ ନୁହେଁ। ମୁଇଁ ମାଇଲାଇ ଏନ ଲୋକଟେ। କାଁ ବଏଲୁ? ମୁଇଁ ଗଲା ଲୋକଟେ, ତୁଇ ମନୁଷ୍, ମୁଇଁ ମନୁଷ୍, ଚଲ୍, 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 ତତେ ନେମି ଆମର୍ ଗାଁକେ। ଦଦା, ମତେ ବଞ୍ଚା, ମତେ ନେଇ ଯାଉଛେ। ଏ ଦଦା, ମତେ ବଞ୍ଚା। ଏ ଅଟକୁ। କାହିଁ ନଉଛୁ ଇଟାକେ? ଘୁଚବୁ କି ତ ଫଟେଇ ଦେମି। ହେନ୍ତା କାଁ? ହେନ୍ତା ତୁଇ ଯା। ବାଲ୍ ଛାଡ଼ି ନେଲି। ଯା, ଯା, ଯା। ଏ ହେ ବାହୁ। ଯା ହଉ ଗଲା ରେ ବାବୁ। ବଡ଼ା ହଇରାଣ କରୁଥିଲା ମତେ ଇଏ। ଦଦା ବଞ୍ଚା ଗୋ, ଦଦା ବଞ୍ଚା। ଇ ବେଟା ରେ। ଯା ହଉ ଗଲା। ହଁ, ଏମାନେ ମୋର୍ ଭାଇ ଆଜ୍ ମୁଚି ମୁଚା କରି। ଭାଗ, ଭାଗ, ଏ ପଲା, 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 ମୁଇଁ ପୁରା ବମ୍ ଲଗେଇଛି, ଉଡ଼େଇ ନେମି ତୋର୍ ଘର ପୁରା, ଫ୍ରିଜ୍ ଉଡ଼ି ଯିବା, ସେ ଶଳା ମରବା ଖେଞ୍ଜାଲ ବୁଝେ। ଉଡ଼ଲା ଏବେ ଫ୍ରିଜ୍ ଉପରକେ ପୁରା ନୁକସାନ କରିନେଲା। ୟାଡେ ବେଟା ଫଟାଲି। ହଁ, କେନ୍ତା ବେଟା ବୁଲ୍ ମାରୁଥିଲୁ। ଏ ହେ ଘରେ ଅଣ୍ଡା ହଉଛେ, ଘୁଚ ରେ ଘୁଚ ଉପରୁ। କେନ୍ଟା ହଉଛେ? ଉପରେ ହଉଛେ। କେନ୍ ଏ ଚୁଇନି। ଅଣ୍ଡା ଫୁଟଲା, ଆର୍ ସେ ଭିତରୁ ଚିଆଁମାନେ ବାହାରଲେ। ଚିଆଁମାନେ, ଏ ହେ ଦେଖ ବେଟା, ତୋତେ ଏଛେନ୍ ଆମେ ବାପା, ବାପା ବୋଲମୁ। ବାପା ଗୋ, ବାପା ଗୋ, ବାପା ଗୋ, ବାପା ଗୋ, ଆମେ ପାଞ୍ଚ ଭାଇ ବାହାରଲୁ ନ। କେ ତୋର ବାପା ନିକଲୁ? ବାପା, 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 ତୋର ହାତେ ଗୋଡ଼େ କାହିଁ ଯିବେ ରେ ବାପା, ଆମକୁ ଖାବାର୍ କେ ଦେ। ଏ, ଦେଖ ରେ, ଦେଖ ରେ, ବାପାର ଗୋଡ଼େ ଲଟକ, ଖନ୍ଦେ ଅଟକ, ସବୁ ଆଡ଼େ ଲଟକ। କୁଦା, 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 ଚାଲ, ଚାଲ, ଚାଲ। ଚାଲ ବେ, ନିକଲ, ଭାଗ ଶଲେ ପୁଏ ନୁ ମତେ ଛାଡ଼ି କରି। ଏ ହେ ବାବୁ, ମତେ ଛାଡ଼ି ଦିଅ ହୋ, ମୁଇଁ ପିଲା ଗୁଟେ ଆଏ। ଏ ନାଇଁ, ନାଇଁ, ଆମେ ଏନେ ତତେ ବହୁତ ସୁନ୍ଦରୀ ଅଛୁ ନା, ସମସ୍ତେ ତତେ ଭଲ ପାଇବେ। I love you, darling. ନାଇଁ, ମୁଇଁ ବିଲେଇ ପିଲାଟେ ଆଏ। ହଁ, ଠିକ୍ କହୁଛୁ ଦୁଇଟେ। ଏ ମା ଦଦା, କାହିଁ ମତେ ଫସାଇ ନେଲୁ?